ଜୁହାର ସମସ୍ତଙ୍କୁ, ମୁଇଁ ଅନୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡିଓରେ। ତ ଏଇଟା ଦେଖୁନ୍, ଆଜି ମୁଇଁ ଯାଇଥିଲି ପରିବା ମାର୍କେଟ, ଆଉ ପରିବା ମାନେ କେନ୍ତା ପୁରା ଫ୍ରେଶ୍ ଫ୍ରେଶ୍ ବସିଛେ ଦେଖୁନ୍। ସକାଲୁ ଥଣ୍ଡାରେ କେନ୍ତା ବସେଇଛନ୍ ଦେଖୁନ୍। ଆଉ ଇଟା ସେ ବ୍ଲକ୍ ଛକ୍ ପାଖେ ଯେନ୍ ଆଗେ ରୋଡ୍ ସାଇଡ୍‌ରେ ବସଉଥିଲେ, ଆଉ ଏବେ ଟିକେ ସେ ସାଇଡ୍‌କେ ବସଉଛନ୍ ଯେନ୍ ଦେଖୁନ୍। ସବୁ ପୁରା ଫ୍ରେଶ୍ ଫ୍ରେଶ୍ ପରିବା ଅଛେ। ତ ଆଜି ସକାଲୁ ଆନବାର୍ ଥିଲା, ମତେ କିଛିଟା ଜିନିଷ୍ ଆନବାର୍ ଥିଲା, କେତେଟା ଜିନିଷ୍ ଆନବାର୍ ଥିଲା, ତ ହେଥିର୍ଲାଗି ଯାଇଥିଲି। ଆଉ ଆସ୍ଲା ବାଟେ ଏଟା ଦେଖଲି ଯେ ପନିପରିବା ପୁରା ଫ୍ରେଶ୍ ଫ୍ରେଶ୍ ଅଛେ ବଏଲେ ସେଥିରୁ ଯାହା ଯାହା ଦରକାର୍ ଆନ୍ଲି। ଆଉ ସକାଲେ ତ ଯେନ୍ ଥଣ୍ଡା ଯେ ନି କହନ, ବାକି କାଣା କରବ, ନାଇଁ ଗଲେ ତ ନାଇଁ ହୁଏ। ଆଉ ଏଟା ଦେଖୁନ୍, ବ୍ଲକ୍ ଛକ୍‌ରେ, ବ୍ଲକ୍ ଛକ୍‌ର ଟ୍ରାଫିକ୍ ପୁରା ଏତେଟେ ଭିଡ଼ ଯେ ନି କହନ। ଯଦି ହରବରେ ଥିବେ ଆଉ କାମ୍ ଜଲ୍ଦି ଯିବାର୍ ଥିବା ବଏଲେ ହେ ଟ୍ରାଫିକ୍‌ରେ ଫସି ରହେବେ। ତ ତାପରେ ପଲେଇ ଆସ୍ଲି ଘରକେ। ତାପରେ ଏଟା ଦେଖୁନ୍, ବନଉଛେଁ ଦୋସା। ଆଉ ଏଟା ବିରି ଆଉ ଅରୁଆ ଚାଉଲ୍‌କେ ବାଟି କରି ରଖା ହେଇଥିଲା। ତ ସେଥିରେ ଟେଷ୍ଟ ହିସାବରେ ନୁନ୍ ଖାଲି ଦେଇଛେଁ, ଆଉ କିଛି ନି ଦେଇ। ତାପରେ ଏଟା ଗୁଟେ ଗୁଟେ ଡୁଆ ଦେଇକିନା ତାହାକେ ତେଲ୍ ଟିକେ ଦେଇକିନା ଉଲ୍ଟେଇ ଦେମା। ତାପରେ ରେଡ଼ି ହେଇଯିବା ଆମର୍ ଦୋସା। ତ ଇଟା ପହେଲାଟା ଭଲ୍ ହେବା କି ନାଇଁ କିଜାନେ, ଡାଉଟ୍ ଆଏ। ତ ଦେଖୁନ୍, ତେଲ୍ ଟିକେ ଦେଇଦେଲି। ଭଲ୍‌ସେ ଦୋସା ଉତ୍‌କେ ନାଇଁ ବଏଲେ ମତେ ବିରକ୍ତ ଲାଗ୍‌ସି, ହେଥିଲାଗି ବନାବାର୍ ଲାଗି। ଆଜି ବନଉଛେଁ, ଦେଖମା ଭଲ୍‌ସେ ଉତ୍‌କିବା କି ନାଇଁ ଉତ୍‌କେ ଯେ। ପୁରା ପତ୍‌ଲା କିନା ବନା ହେଇଛେ। ସବୁବେଲେ ବନାସି, ଭଲ୍‌ସେ ନାଇଁ ଉତ୍‌କେ ବଏଲେ ମତେ ବିରକ୍ତ ଲାଗ୍‌ସି। ମୁଇଁ ଦୋସା ଦୁସି ବନେଇ ନାଇଁ, ଇଟିଲି ପଛେ ବନାସି। ତ ଦେଖୁନ୍, ଫାଇନାଲି ଆଜି ନାଇଁ ଲଟ୍‌କିର୍, ଭଲ୍‌ସେ ଉତ୍‌କିଲା। ତ ପହେଲାଟା ତ ରେଡ଼ି ହେଇଗଲା। ବାକିଟା ମନ୍‌କେ ବି ଇ ପ୍ରୋସେସ୍‌ରେ ବନାମା। ସକାଲୁ ତ ମାର୍କେଟରୁ ଆସ୍ଲା ପରେ ଯେନ୍ ଭୁକ୍ ଲାଗୁଥିଲା ଯେ ନି କହନ। ତ ଇଟା ମୋର୍ ବିରି ଚକେଲ୍, ବିରି ଚକେଲ୍ କହୁନ୍, କେତେ ଲୋକ୍ ତ କହେସନ୍ ବିରି ଚକେଲ୍, ଆଉ କେତେ ଲୋକ୍ କହେସନ୍ ଦୋସା, ଯେ ଯାହା କହିପାରଲା। ତ ଦେଖୁନ୍, ପହେଲାଟା ତ ହେଇଗଲା, ତାପରେ ଇଟା ଆଉ ଗୁଟେ ବନାଲି। ଛୁଆମାନଙ୍କୁ ତ ବନେଇ କରି ସେମାନେ ଖାଇଲେ ଆଉ ଟିଫିନ୍ ନେଇକିନା ଗଲେ। ବାକି ଇଟା ଆମର୍ ଲାଗି ଥିଲା। ଆମେ ତ ସକାଲୁ ଛୁଆମାନଙ୍କୁ ସ୍କୁଲରେ ଛାଡ଼ିକିନା ଆସ୍ଲା ପରେ ଆମେ ଟିକେ ମାର୍କେଟରେ କାମ୍ ଥିଲା ବଏଲେ ଗନୁ, କିଛି ପରିବା ଆନ୍‌ଲୁ ଆଉ କିଛିଟା ଘରର୍ ଜିନିଷ୍ ଆନ୍‌ଲୁ। ତ ଦେଖୁନ୍, ଇଟା ଗୁଟେ ବି ମସ୍ତ ହେଲା। ଆଲୁ ଦେଲେ ବି ଆଉ ମସ୍ତ ଲାଗ୍‌ସି, ବାକି ମୁଇଁ ତ ଆଲୁ ଖାଏନି ବଏଲେ ହେଥିର୍ଲାଗି ଆଲୁ ନାଇଁ ଦେଇନ। ଆଉ ଟାଇମ୍ ବି ହେଇଯାଇଥିଲାନ, 9:30, 10 ପାଖାପାଖି ହେଇଯାଇଥିଲାନ ବଏଲେ ମତେ ପୁରା ଭୁକ୍ ଲାଗୁଥିଲା। ତ ଜଲ୍ଦି ଜଲ୍ଦି ବନାଲି। ଆଉ ଦେଖୁନ୍, ଇଟା ବି ମସ୍ତ ହେବା ଲେଖେନ୍ ଲାଗୁଛେ। ଭଲ୍‌ସେ ଉତ୍‌କିବା। ଆଜି ଟିକେ ଖୁସି ଲାଗଲା, ଯାହା ବି ହଉ ବନେଇ ଜାନ୍‌ଲି କହିକିନା, ନାଇଁ ହେଲେ ପୁରା ଉତ୍‌କେ ନାଇଁ, ସବୁ ପୁରା ବିଦ୍ରି ବୁଦ୍ରା ଯାଏସି ବଏଲେ ମତେ ବିରକ୍ତ ଲାଗ୍‌ସି ଦୋସା ଦୋସି ବନାବାର୍ ଲାଗି। ହେଲେ ସେ ଛୋଟ୍ ଛୁଆ ସେ ଦୋସା ଖାଇମି ବୋଲିକିନା ସବୁବେଲେ କହେସି, ହେଲେ ମୁଇଁ ଇଟ୍‌ଲି ପଛେ ବନେଇଦେମି ଆର୍ ଦୋସା ନାଇଁ ବନାଏ, ଇଏ ଭଲ୍‌ସେ ଉତ୍‌କେ ନାଇଁ ଯିବା କି। ଆଜି ମସ୍ତ ହେଲା। ତ ତାପରେ ମୁଇଁ ବ୍ରେକଫାଷ୍ଟ କଲି, ଚା ପାଏନ୍ ପିଇଲି। ତାପରେ ଏଟା ଚାଟି ଶାଗ୍‌କେ ବାଛଲି, ଆଉ ତାପରେ ଏଟା ରାନ୍ଧବାର୍ ଲାଗି ଦେଖୁନ୍ କେତେ ସବୁ ରେଡ଼ି କରିଛେଁ ଜିନିଷ୍ ମାନେ। ତ ଇଆଡ଼େ କଢ଼େଇ ବି ଗରମ୍ ହେଇଗଲାନ, ସେଥିରେ ଦେଖୁନ୍ ଦେଇଦେଲି ତେଲ୍। ତାପରେ ଦେଇଦେଲି ଟିକେ ସୁର୍ସୋ, ସୁର୍ସୋ ଫୁଟିଗଲା ପରେ ଦେଇଦେଲି ଲେସୁନ୍। ଲେସୁନ୍ ଦେଲା ପରେ ଏବେ ଦେଇଦେମା ଟିକେ ପିଆଜ୍। ତ ପିଆଜ୍‌କେ ଛୋଟ୍ ଛୋଟ୍ କରି କାଟିଥିଲି, ତ ପିଆଜ୍‌କେ ଦେଇଦେଲି। ଆଉ ଭଲସେ ଟିକେ ଭାଜ୍ମା। ତାପରେ ଦେଖୁନ୍, କଞ୍ଚା ମିର୍ଚା ଚାର୍ଟା ଦେଇଦେଲି। ଖାଲି ଦିଶୁଛେ ହେନ୍ତା, ରାଗ୍ ତ ନାଇଁ ଲାଗି, ତ ହେଥିର୍ଲାଗି ଚାର୍ଟା ଦେଇଦେଲି। ଆଉ ଭଲସେ ଟିକେ ଭାଜ୍ମା। ତାପରେ ମାଖନ୍ ଦେଇଦେମା। ମାଖନ୍, ଗ୍ରୀନ୍ ମଟର୍ ବି ସବୁ ରେଡ଼ି କରି କରି ରଖିଛେଁ। ତାପରେ ମାଖନ୍ ବି ଧୁଇ ଧୁଆ କରି କାଟିକିନା ରଖିଛେଁ। ସବୁକେ ଦେଇଦେମା। ଫୁଲକୁବି ବି ଦେସନ୍ ଯେ, ବାକି ମୁଇଁ ଆଜି ଫୁଲକୁବି ନେଇ ଦେଇନ, ଲେଟ୍ ହେଇଯାଇଥିଲାନ ବେଲେ ହେଥିର୍ଲାଗି ଫୁଲକୁବି ନେଇ ଦେଇନ। ବଡ଼ି ଟିକେ ଦେଇଦେମା। ପକେଇଥିଲି କାଲି ବରି, ବରି ବି ଭଲ୍ ଲାଗ୍ବା କି ନାଇଁ କହୁଥିଲି, ବାକି ନା ପୁରା ମସ୍ତ ଲାଗୁଛେ। ତ ଚାଟି ସାଙ୍ଗେ ବରି ଟିକେ ଦେଲେ ବି ଭଲ୍ ଲାଗ୍ସି। ତ ଦେଖୁନ୍, ଦେଇଦେଲି ବରି। ବରିକେ ବି ଭଲସେ ଟିକେ ଭାଜ୍ମା, ତେଲେ ଟିକେ ଭାଜି ହେଇଯିବା ବଇଲେ ନିକା ପୁରା ମସ୍ତ ଲାଗ୍ବା। ଭଲସେ ଟିକେ ଭାଜ୍ମା। ତାପରେ ଟିକେ ଭାଜି ହେଇଗଲା ବରି, ବେଶୀ ଭାଜ୍ଲେ ବି ଭଲ୍ ନାଇଁ ଲାଗେ, ତ ଟିକେ ଟିକେ ଖାଲି ଜଷ୍ଟ ଭାଜ୍ମା। ତାପରେ ଏବେ ଦେଇଦେମା ମାଖନ୍। ମାଖନ୍‌କେ ଭଲସେ ଧୁଇ ଧୁଆ କରି ରଖିଥିଲି, ଦେଖୁନ୍, ଦେଇଦେଲି ମାଖନ୍। ତାପରେ ଏବେ ଦେଇଦେମା ଗ୍ରୀନ୍ ମଟର୍। ତାପରେ ଦେଇଦେମା ଟମାଟୋ। ତ ଏବେ ଟେଷ୍ଟ ହିସାବରେ ନୁନ୍ ଦେଇଦେମା। ନୁନ୍ ଦେଲେ ଭଲସେ ମାଖନ୍ ସିଝିଯିବା, ନାଇଁ ତ ସିଝେ ନାଇଁ। ତ ଦେଖୁନ୍, ଟେଷ୍ଟ ହିସାବରେ ଦେଇଦେଲି ନୁନ୍। ତାପରେ ଆଉ ଟିକେ ଘାଟି ଘୁଟା ଦେମା। ଆଉ ତାପରେ ଦେଇଦେମା ଟମାଟୋ। ଭଲସେ ଟିକେ ଯେନ୍ତା ନୁନ୍ ଭେଦି ଯିବା, ଭଲସେ ଟିକେ ଭାଜ୍ମା, ଉଲ୍ଟା ପୁଲ୍ଟା କର୍ମା। ତାପରେ ଟମାଟୋକେ ଭଲସେ ଧୁଇ ଧୁଆ କରି ରଖିଛେଁ କାଟିକିନା, ତାହାକେ ଦେଇଦେମା। ତ ମାଖନ୍‌କେ ଟିକେ ସିଝବା କହିକିନା ଟିକେ ଢାପିଦେମା। କିଛି ଟାଇମ୍ ଢାପି ହେଇଗଲା ପରେ ସିଝିଯିବା। ମାଖନ୍ ବି ଜଲ୍ଦି ସିଝି ଯାଏସି। ନୁନ୍ ତ ଦିଆ ହେଇଛେ ବଏଲେ ଟିକେ ଢାପିଦେଲେ ଜଲ୍ଦି ସିଝିଯିବା। କିଛି ଟାଇମ୍ ତାହାକେ ଛାଡ଼ିଦେମା। ବହୁତ ଦିନ୍ ପରେ ଇଟା, ଇ ବର୍ଷର୍ ପହେଲା ଚାଟି ଶାଗ୍ ଇଟା ଆମର୍ ଘରେ ରନ୍ଧା ହଉଛି, ମାନେ 2026ର ପହେଲା ଚାଟି ଶାଗ୍ ଆଜି ଫାଷ୍ଟ ଦିନ୍ ରନ୍ଧା ହଉଛି, ଇ ବର୍ଷର୍ ପହେଲା। ତାପରେ ଦେଖୁନ୍, ଏବେ ଦେଇଦେଲି ଟମାଟୋ, ଆଉ ଟମାଟୋକେ ବି ଭଲସେ ଉଲ୍ଟା ପୁଲ୍ଟା, ଘାଟି ଘୁଟା ଦେମା ସବୁଆଡ଼େ। ଆଉ ତାହାକେ ବି କିଛି ଟାଇମ୍ ସିଝବାର୍ ଲାଗି ଛାଡ଼ିଦେମା। ଚାଟି ଶାଗ୍‌ରେ ଯେତେ ଯିଏ ଯାହା ଖାଏସି ବୋଲୁନ୍ ତ, ସେ ହିସାବରେ ଯଦି ଭେଜିଟେବୁଲ୍ ଦେବେ ବୋଲେ ମସ୍ତ ଲାଗ୍ସି। ଆଉ ଯେତେ ପାରବେ ଟମାଟୋ ବୋଲେ ଜହ ଦେଲେ ହିଁ ଭଲ୍ ଲାଗ୍ବା, ନାଇଁ ହେଲେ ଭଲ୍ ନାଇଁ ଲାଗେ, ଖଟା ଖଟା ଲାଗ୍ବା। ତ ଇଟା ଦେଖୁନ୍, ଇଟା ଧୁଇ ଧୁଆ କରି ବାଛଲି ପହେଲା, ତାପରେ ଧୁଇ ଧୁଆ କରି ରଖିଥିଲି, ତ ଦେଇଦେଲି ଶାଗ୍‌କେ। ତାପରେ ଏବେ ପ୍ଲେଟ୍‌ଟେ ଢାପିଦେମା, କିଛି ଟାଇମ୍ ଗଲା ପରେ ତାକେ କାଢ଼ମା। ତ ଦେଖୁନ୍, କିଛି ଟାଇମ୍ ଗଲା ପରେ କେନ୍ତା ମସ୍ତ ଦିଶୁଛେ ଶାଗ। ତ ତାହାକେ ଭଲସେ ଉଲ୍ଟା ପୁଲ୍ଟା ଘାଟି ଦେମା ଟିକେ, ନୁନ୍ ସବୁଆଡ଼େ ଭେଦି ଯିବା। ତ ମୁଇଁ ଭାବିଥିଲି ଠିକ୍ ହେବା ବୋଲିକିନା, ବାକି ଭେଜିଟେବୁଲ୍ ବେଶୀ ହେଇଗଲା ଆଉ ଶାଗ୍ ପୁରା ଲଟ୍କି ଗଲା, ବାକି ଚଲବା। ତ ଦେଖୁନ୍, ଘାଟି ଘୁଟା କରି କିଛି ଟାଇମ୍ ଛାଡ଼ିଦେମା। ତ ଫ୍ରେଣ୍ଡସ୍, ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ଚାତି ଶାଗ୍। ଆଉ ଇଟା ତ ଥିଲା ଆଜି ଲଞ୍ଚର ରେସିପି। ଆଉ ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖା ହେମା ଫେର୍ ଆର୍ ଗୁଟେ ନୂଆ ଭିଡ଼ିଓରେ ଆଉ ନୂଆ ରେସିପିରେ। ତ thank you for watching, bye bye.